ଚାଷୀ ଖଟିଖିଆ ବାରମାସୀ। ଚାଷୀର୍ ଜୀବନ ବଡ଼ା ଦୁଃଖର୍ ଜୀବନ ଏ, ବଡ଼ା ଦୁଃଖୀ ଜୀବନ ଏ, ଗୁଡ଼ଗୁଡ଼ା ଏ ଚାଷୀର୍ ଜୀବନ। କେଁ ଯେ କି ଚାଷୀ ଗୁଟେ ଚାଷ୍ କରସି, କେନ୍ତା ନା ଖରା, ବର୍ଷା, ଶୀତ୍, କାକର୍ ସବୁକେ ସହିକରି ସେ ଚାଷ୍ କରସି, ଦିନ୍ ରାଏତ୍କେ ଏକ୍ କରିଦେସି, ମାଟିର୍ ସାଙ୍ଗେ ମାଟି ହେସି, ବଡ଼ା ଗୁଡ଼ଗୁଡ଼ାତି ଚାଷ୍ କରସି, ରାଗ୍ ଉଧାର୍ ଆନିକରି ଚାଷ୍ କରସି, ଆରୁ ଛୁଆ ଯେକେ ଯତନ୍ କରା ଭଳିଆ ଧାନ୍ ଗଛ୍କେ ସେ ଯତ୍ନାସି, ଖରା, ବର୍ଷା, ଶୀତ୍, କାକର୍ନୁ ରକ୍ଷା କରସି। କେତେବେଳେ ଧୁକା ଗରେର୍ ହେସି ତ କେତେବେଳେ କରା ପଥର୍ ହେସି, କେତେବେଳେ ବାତ୍ୟା ହେସି, ବନ୍ୟା ହେସି, ଆର୍ ତାର୍ ଫସଲ୍କେ ନଷ୍ଟ କରିଦେସି। ଇ ସବୁ ପ୍ରାକୃତିକ ବିପର୍ଯ୍ୟୟନୁ ରକ୍ଷା କରି ସାରଲେ ବି ଚାଷୀ ଯେତେବେଳେ କଷ୍ଟ ଥି, ଦୁଃଖ ଥି ଚାଷ୍ କରି କରି ଫସଲ୍ ଅମଲ୍ କରସି, ସେ ଭାବିଥିସି ତାକେ ବିକି କରି ଦୁଇ ପଇସା ରୋଜଗାର କର୍ମି ଆର୍ ପରିବାର ଚଲାମି ବୋଲିକରି। କିନ୍ତୁ ବଡ଼ା ଦୁଃଖର୍ କଥା, ଏତ୍କି ହେଇ ସାରଲା ପରେ ବି ସେ ଯେତେବେଲେ ବଜାରକେ ନେସି ଧାନ୍କେ, ସରକାରଙ୍କର ତରଫରୁ ବଜାର ବ୍ୟବସ୍ଥା ହେଇଥିସି ସିନା, ମଣ୍ଡି ବ୍ୟବସ୍ଥା ହେଇଥିସି ସିନା, ଲେକିନ୍ ସେ ମଣ୍ଡି ଥି ବି ଧାନ୍ ମାସ୍ ମାସ୍ ପଡ଼ି ରହେସି, ଗାଏ ବଳଦ୍ ଖେଇଦେସି, କେତେ ଧାନ୍ ବର୍ଷା ଥି ଗଜା ହେଇଯାଏସି, ଆରୁ କେତେ କଟନୀ ଛଟନୀ, କେତେ କଥା। ଚାଷୀ ଚାଷ୍ ସିନା କରସି, ଫସଲ୍ ସିନା ଫଲାସି, କିନ୍ତୁ ଧାନ୍କେ ବିକି ନାଇଁ ପାରେ। ତାର୍ ଧାନ୍ ବିକବାର୍ରୁ ବଞ୍ଚିତ୍ ହେସି। ଦେଖୁନ୍, ତାର୍ ଗୁଟେ ଉଦାହରଣ ଏ, କେନ୍ତା ଶହ ଶହ କୁଇଣ୍ଟାଲ ଧାନ୍ ପଡ଼ି ରହିଛେ ଯୋଡ଼ାମୁଣ୍ଡା ମଣ୍ଡିନେ। ଦେଖୁନ୍, ପୁରା ଲୋକମାନେ ଦିନ୍ ରାତି ଇନ ଏକ କରି କରି ଲୋକମାନେ ରହିଛନ୍। ଲୋକମାନେ ଇ ପାଖେ ଧାନ୍କେ ଜଗି କରି ରହିଛନ୍, ତାଙ୍କର୍ ସବୁ କାମ୍ କବାର୍କେ ଛାଡ଼ି କରି। ତ ଏନ୍ତା ବଡ଼ା ଦୁଃଖର୍ କଥା ଏ। ତ ଚାଷୀ ଜୀବନ ଏନ୍ତା ଏ। ପ୍ରଶାସନର ଅବହେଳା ଦେଖୁନ୍, ସବକର୍ ଦୁଃଖ ବୁଝବାର୍ ଲାଗି ଲୋକ୍ ଅଛନ୍, ସବୁ ବ୍ୟବସ୍ଥାକେ ବୁଝବାର୍ ଲାଗି ଲୋକ୍ ଅଛନ୍, କିନ୍ତୁ ବଡ଼ା ଦୁଃଖର୍ କଥା, ଚାଷୀର୍ ଲାଗି କେହେ ନାଇଁ ଅନ୍। ଆର୍ ତାର୍ ଉଦାହରଣ ଇ ଧାନ୍ ମାନକେ ଦେଖିଲେ ଜାନି ପାରବେ, ଚାଷୀ ଜୀବନ କେନ୍ତା ଗୁଡ଼ଗୁଡ଼ା ଏ। ଦେଖୁନ୍, କେନ୍ତା ଶହ ଶହ ବସ୍ତା ପଡ଼ି ରହିଛେ ଇନ। ଦେଖୁନ୍, ଖାଲି ବର୍ଷାରେ କେନ୍ତା ଭିଜିଛେ ଧାନ୍ ମାନେ, ଆର୍ କେତେ ଅସୁବିଧା ହଉଛେ। ତ ଚାଷୀ କାହାକେ କହବା, କାହାର୍ ପାଖକେ ଯିବା ଇ ବ୍ୟବସ୍ଥା ଲାଗି? କିଏ ଶୁନବା ଚାଷୀର୍ କଥା? ବଡ଼ା ଗୁଡ଼ଗୁଡ଼ା ଏ। ଆରୁ ପ୍ରଶାସନ ଯଦି ଏନ୍ତା ଅବହେଳା ମନୋଭାବ କରବା ବେଲେ ଚାଷୀ ଆର୍ କେଁ କରିପାରବା କହୁନ୍? ସେ ଯେନ୍ ରାଗ୍ ଉଧାର୍ କରଜ୍ କରି କରି ଯେନ୍ ଚାଷ୍ କରିଥିଲା, ସେଟା କେନ୍ ଆଡ଼ୁ ସୁଝବା? ଚାଷୀ ଜୀବନ ବଡ଼ା ଗୁଡ଼ଗୁଡ଼ା ଜୀବନ ଏ, ଆର୍ ଚାଷୀ ଜୀବନ ନୁ ଆରୁ ଗୁଡ଼ଗୁଡ଼ା ଜୀବନ କିଛି ନେଇ ନା। ଆମେ ଖାଲି କହି ଦଉଛୁଁ ଯେ ଜୟ ଯବାନ, ଜୟ କିଷାନ ବୋଲିକରି। ଯେନ୍ତା ଯବାନ ମାନେ ବନ୍ଧୁକ ଧରିକରି ଦେଶକେ ରକ୍ଷା କରୁଛନ୍, ଦେଶର ସୁରକ୍ଷା କରୁଛନ୍, ସେନ୍ତା ଚାଷୀ ଗୁଟେ ନଙ୍ଗଲ କଏଣ୍ଟ ଧରିକରି ପରିଶ୍ରମ କରିକରି ଇ ଦେଶକେ ଆହାର ଯୋଗଉଛେ, ନିଜେ ନାଇଁ ଖାଇ ପିଇ କରି ଲୋକର୍ ଲାଗି ଅନ୍ନ ଯୋଗଉଛେ। କିନ୍ତୁ ସେ ଚାଷୀ ଲାଗି ସରକାର କାଣା କରୁଛେ? ସରକାର କେନ୍ ବ୍ୟବସ୍ଥା କରିଛେ ସେ ଚାଷୀର୍ ଲାଗି? ଖାଲି ମଞ୍ଚରେ, ଭାଷଣରେ, ବକ୍ତବ୍ୟରେ ଖାଲି ଚାଷୀମାନକେ ଟେକି ଦିଆ ହଉଛେ, ଚାଷୀମାନଙ୍କର କଥା କହା ହଉଛେ, କିନ୍ତୁ ପ୍ରକୃତରେ ଚାଷୀ ଲାଗି ସରକାରର କେଁ ବ୍ୟବସ୍ଥା ଅଛେ କହୁନ୍? ଏନ୍ତା ମଣ୍ଡିରେ ଦିନ ଦିନ ଧରିକରି ଧାନ୍ ପଡ଼ି ରହେବା ବେଲେ ଚାଷୀ ଗୁଟେ କାଣା କରିପାରବା କହୁନ୍? ତ ଯେନ୍ ଯେତେ ଦିନର୍ ଧାର୍ଯ୍ୟ ଥିବା ଟୋକନ୍ର, ସେ ଟୋକନ୍ ବି ଲ୍ୟାପ୍ସ ହେଇଯିବା। ଆରୁ ଧାନ୍ ବିକି ନି ପାରେ, ଧାନ୍ ବିକବାରୁ ବଞ୍ଚିତ ରହେବା। ଦେଖୁନ୍, ମଣ୍ଡି ଅଛେ, ମଣ୍ଡି ବ୍ୟବସ୍ଥା କରାହେଇଛେ, ସବୁ ବ୍ୟବସ୍ଥା କରାହେଇଛେ, କିନ୍ତୁ ମିଲର୍ ମାନେ ଗାଡ଼ି ନାଇଁ ପଠାବାର୍। ଆରୁ ଗାଡ଼ି ନାଇଁ ଆସବାର୍ ଯୋଗୁଁ କେନ୍ତା ବସ୍ତା ବସ୍ତା ଧାନ୍, ଶହ ଶହ କୁଇଣ୍ଟାଲ କୁଇଣ୍ଟାଲ ଧାନ୍ ମଣ୍ଡିନେ ପଡ଼ି ରହିଛେ। ଇତାର୍ ଠାନୁ ଆର୍ ଦୁଃଖର୍ କଥା କେନ୍ଟା ହେଇପାରେ? ଦେଖୁନ୍, ଇନ ଧାନ୍ କେନ୍ତା ଭିଜି କରି ରହିଛେ, ଆର୍ ଚାଷୀମାନେ ଅଛନ୍, ଆରୁ ତାଙ୍କର୍ନୁ ତାଙ୍କର୍ ମତାମତ ନେମା। ମୋର୍ ନାଁ ନସିମ ମହମ୍ମଦ, ଆମର୍ ଜଡ଼ାମୁଡ଼ା ପଞ୍ଚାୟତ, ଆମର୍ ମଣ୍ଡି ଜଡ଼ାମୁଡ଼ା। ଆର୍ 25 ତାରିଖରୁ ଆମର୍ ଟୋକନ୍ ମାନେ ଆଏସି। ଆର୍ ଆଜି ପର୍ଯ୍ୟନ୍ତ 20 ଦିନ ହେଇଗଲା ଆମର୍ ଧାନ୍ ନି ଉଠବାର୍। ଆର୍ 8-10 ଦିନ ଗଲା ପରେ ଆମର୍ ଟୋକନ୍ ମାନେ ଲ୍ୟାପ୍ସ ହେଇଯିବା। ଆରୁ ଆମର୍ ଯେନ୍ ଧାନ୍ କଟା ଅଛେ, ଲେବର୍ ବାଲେ ହଇରାଣ କରୁଛନ୍। ଆର୍ ସାର୍ ଖତ୍ ବାଲେ ସବୁ ପଇସା ଦେବାର୍ ଅଛେ, ଏନ୍ତି ହଇରାଣ କରୁଛନ୍। ଧାନ୍ ମାନେ ବହୁତ, 25 ତାରିଖଟା ଆମେ ମଣ୍ଡିରେ ପକେଇଛୁଁ, ଆଜି ପର୍ଯ୍ୟନ୍ତ ଧାନ୍ ନି ଉଠବାର୍। ଆର୍ ଆମର୍ ଧାନ୍ ମାନେ ପାଣି ଭିଜି ଭିଜି ନିକେ ଗଜା ବି ହେଇଗଲା ନା। ଆର୍ ଇତାର୍ ଇଟା ପାଣି ପୁରା ପୁରି ଯାଇଛେ, ଆମକେ ଇଟା ଛେଦାବାର୍ ପଡୁଛେ ପେନ୍ କେ। ଏନ୍ତି ଅସୁବିଧା ହଉଛେ। ଏତ୍କି ଦୁଃଖ ହେ ଆମର୍ ଚାଷୀ ବାଲେକର୍ ବେଲେ ଆର୍ କାହାରିର୍ ଏତ୍କି ଦୁଃଖ ନି ଥିବା, ଏତ୍କି ହଇରାଣ କରୁଛେ ସରକାର୍। ଆଗେ ଯେତେବେଲେ ଗଲା ବର୍ଷ ଠାନେ ଆମର୍ କେନ୍ଟା ହଉଥିଲା କି ଚାର୍ଟା ପାଞ୍ଚଟା ଟ୍ରକ୍ ଲାଗୁଥିଲା। ସେ ଦିନ ଆମେ କଲେକ୍ଟର ପାଖକେ ଯାଇଥିଲୁ, କଲେକ୍ଟର କହିଥିଲେ କି ଦୁଇ ଦୁଇଟା ଟ୍ରକ୍ ଲଗାବି ବୋଲିକରି, ଫିର୍ ବି ଗୋଟେ ଦୁଇଟା ଟ୍ରକ୍ରେ କାମ୍ ନି ଦେବାର୍, ବନେ ଟିକେ ପାଞ୍ଚଟା ସାତଟା ଟ୍ରକ୍ ଲାଗତା ବେଲେ ଆମର୍ ସବୁ ଚାଷୀମାନଙ୍କର୍ ଧାନ୍ ଟିକେ ଉଠତା, ଆରୁ ଭଲ୍ ହେତା ଆମର୍ ଧାନ୍ ମାନେ ସବୁ ଗଲା ପରେ। ଆରୁ ମୋର୍ ନାଁ ହଉଛେ ସୀତାରାମ ଅହିର, ଘର୍ ଜଡ଼ାମୁଣ୍ଡା, ଥାନା ତରବୋଡ଼, ଜିଲ୍ଲା ନୂଆପଡ଼ା। ମୁଇଁ ଗୁଟେ ଚାଷୀ ଏ, ଆର୍ ଇନେ ଧାନ୍ ଆନିଛୁଁ, 28 ତାରିଖ ଯିବାର୍ ଥିଲା, ଏଜ୍ ପତେ ଯେଇ ନି ପାରବାର୍, ଆର୍ ଇନେ ଟ୍ରକ୍ ମିଲର୍ସ ପଠାବାର୍ ନାଇଁ, ଆରୁ କଟନୀ ଛଟନୀରେ ବାବଦନେରେ ବି ମାନେ ପୁରା 5 କେଜି ପର୍ଯ୍ୟନ୍ତ ଆମେ କଟନୀ ବି ଦଉଛୁଁ, ତେଭେନୁ ମିଲର୍ସ ମନମାନି କରୁଛନ୍, ନେଇ ଆସବାର୍। ତ ଆମର୍ କିସାନ ଏଭେ ପୁରା ଆତ୍ମହତ୍ୟା କରବାକେ ଯାଉଛନ୍ ନା, କାଏଁ ଯେ ଧାନ୍ କାଟା ହେଇଛେ, ଇଛନ୍ ପତେ ଲେବର୍ର ପଇସା ନି ଦେବାର୍, ଲେବର୍ ଘରେ ବସି ଦଉଛନ୍, ଆମେ କେନ୍ତା କରି ମେଣ୍ଟେନାନ୍ସ କରମୁ, ଆର୍ ଆମେ କେନ୍ତା କରି ସେମାନକେ ବୁଝେଇ ପାରମୁ? ଆର୍ ମିଲର୍ ବାଲେ ବି ଆସବାର୍ ନାଇଁ, ଆର୍ ଆମର୍ ସରକାର୍ ବି ଦେଖବାର୍ ନାଇଁ ଆମର୍ ଚାଷୀମାନକେ, ଆର୍ ପୁରା ଆର୍ କାଁ କରମୁ ଆମେ? ଏତ୍କି ଆର୍ କେତେ କହମୁ? ଏତ୍କି କହି କରି ଆର୍ ଇଟା ଆମେ କହୁଛୁଁ ଯେ ଇ ଧାନ୍ କାଲି ନି ଉଠଲେ ପୁରା ଉଗ୍ର ଆନ୍ଦୋଳନ, ରୋଡ୍ ଚକ୍କା ଜାମ୍ କରିଦେମୁ। ଆମେ ଏତ୍କି ଶକ୍ତି ଅଛେ କିସାନ ମାନକର୍। ଆମେ କିସାନ ପୁରା ଲୋହ ବାହାରି ଯାଉଛେ, ଆମକେ କଥା କହବାକେ ତକଲିଫ ହେଇଯାଉଛେ। ଆର୍ କେତେ କହମୁ? ମୁଇଁ ବିଷ୍ଣୁ ଆହିର କହୁଛେଁ ଜଡ଼ାମୁଡ଼ାରୁ। ମୋର୍ ଧାନ୍ ଆଜ୍ଞା 200 ପକେଟ୍ ଅଛେ, ଏବେ ପତେ 15 ଦିନ ହେଲା ନା ମୋର୍ ଧାନ୍ ଉଠି ନି ପାରବାର୍। ମୁଇଁ ବନିହାର୍ ମନକେ ରୁଜି ଭୁତି ମୁଇଁ ଦି ନି ପାରବାର୍, ମୋକେ ଭାରି ଅସୁବିଧା ହଉଛେ। ଇଟା ଭଲ୍ ଲାଗୁଛେ କେଁ ଆମର୍ ବିଜେପି ସରକାରକେ? ଇ କଥା ଭଲ୍ ନି ହେବାର୍ ଆଜ୍ଞା। ଆପଣ ମନକେ ଭୋଟ୍ ଦେଲୁ ଆମେ ଜୟ ଢୋଲକିଆକେ, ଆଜି ପତେ ଆମର୍ କଥା ଶୁନବାର୍ ନାଇଁ, କିଛି ନାଇଁ। ଆପଣ ମନକେ ବି ଭେଟିସୁଁ ଆଜ୍ଞା ଜୟ ଢୋଲକିଆ। ଆପଣ କହେଲେ ନାଇଁ ଗାଡ଼ି ଏଭେ ଚାରଟା, ଦୁଇ ତିନଟା ମିଲ୍ ଦଉଛେଁ ମୁଇଁ, ଆର୍ ଦୁଇ ଦୁଇଟା ଟ୍ରକ୍ ସନ୍ଧ୍ୟା ସକାଲେ ମୁଇଁ ପଠଉଛେଁ ବୋଲିକରି ଆପଣ କହେଲେ, ବାକି ଆଜି ପତେ ନୁ କିଛି ଜଣା ନି ପଡ଼ଲା। ଆମର୍ ପାଣି ବର୍ଷା ନେ ଧାନ୍ ଭିଜି କରି ରହୁଛେ, ଆମେ ଭଠା ନେ ଧାନ୍ ରଖିସୁଁ, ଗୁଦାମ ନାଇଁ ନା ଆମର୍ କି କିଛି ନାଇଁ ନା, ଆମେ ଚାଷୀ ଭାରି ଅସୁବିଧା ନେ ଅଛୁଁ। 3500। ସେ କଥା ନାଇଁ ଉଠିନେ। ମୁଁ କହିଲି, କହେଲେ।